ମୋର୍ ଅନେକ ପ୍ରଶ୍ନ ଅଛେ, ମତେ ସବୁ ଜାନବାର୍ ଅଛେ। ଏଡ଼େ ବଡ଼ ବ୍ରହ୍ମାଣ୍ଡରେ ଘୁରି ବୁଲୁଥିବାର କୋଟି କୋଟି ଗ୍ରହ ଆଉ ନକ୍ଷତ୍ର, ତାଙ୍କର୍ ଭିତରେ ଛୋଟ୍ ବିନ୍ଦୁଟେ ଆଏ ଆମର୍ ପୃଥିବୀ। ଆମେ କେନୁ ଆସ୍ଲା? ଆମର୍ ପେହଚାନ୍ କାଣା? ଆମର୍ ସଂସ୍କୃତି, ଆମର୍ ପରମ୍ପରା, ଆମର୍ ପୂଜା ପରବ୍, ସବୁ ସହରର ଅଲଗା ବିଶ୍ୱାସ, ତିହାର୍ ଆଉ କେତେଟା ଲୁକି ରହିଥିବାର କଥା। ଆମର୍ ଇତିହାସରେ ଏନ୍ତା କେନ୍ କାହାଣୀ ଅଛେ, ଯେନ୍ଟା ଲୁକି ଯାଇଛେ? ମତେ ସବୁ ଜାନବାର୍ ଅଛେ। ସବୁ ସେ ଘଟଣା ଯେନ୍ଟା ଆଜ୍ ବି ଆମେ ବୁଝି ନି ପାରୁଁ, ବାକି ହଜାର ହଜାର ବରଷ ଆଗରୁ ଲେଖା ଯାଇଥିବା ସେ ପୁରାଣ ବହିମାନେ ଇ ସବୁ ଘଟଣା ବାବଦେ କେନ୍ତା କରି ଜାନଲେ? ସବୁ ସେ ନି ଶୁନଲା କାହାଣୀ, ନି ଦେଖଲା ଚମତ୍କାର ଆଉ ନି କହେଲା ରହସ୍ୟମୟୀ କଥା, ମତେ ସବୁ ଜାନବାର୍ ଅଛେ। ଯଦି ଆପଣମାନେ ବି ଏନ୍ତା ନି ଜାନଲା, ନି ଦେଖଲା, ନି ଶୁନଲା ଘଟଣାମାନେ ଜାନବାର୍ ଲାଗି ଚାହୁଁଛନ୍, ତ ସବସ୍କ୍ରାଇବ୍ କରୁନ୍ ଆମର୍ କୋଶଲ ଷ୍ଟୋରିଜ୍ ଚ୍ୟାନେଲ୍କେ।